ବୁଝୁ ନାଇଁ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ଭଲରେ ଏକା ଥିବ ମା ସମଲେଇର କୃପାରୁ। ତ ଆଜିର ଭିଡିଓରେ କିଛି ଟାଇପ୍‌ର ଷ୍ଟାଟସ୍ ଭିଡିଓ ଏଡିଟିଂ କର୍ମା। ତ ଭିଡିଓକେ ଲାଷ୍ଟ ତକ୍ ଦେଖିବେ ପୁରା, ଆଉ ଭିଡିଓ ଲାଷ୍ଟ ତକ୍ ଦେଖିଲେ ଏକା ଜାନିପାରବେ ଯେ କି ଭିଡିଓ କେନ୍ତା କରି ଏଡିଟ୍ ହେଇଛେ ଆଉ କେନ୍ତା କରି ଜଲ୍ଦି ଜାନିପାରବେ। ତ ଭିଡିଓକେ ସିଓର ଲାଷ୍ଟ ତକ୍ ଦେଖିବେ। ଆଉ ଇନ ଯେତେ ବି ମେଟେରିଆଲ୍ ଲାଗ୍ବା, ମୁଇଁ ସବୁ କିଛି ଡିସ୍କ୍ରିପ୍ସନ୍‌ରେ ଲିଙ୍କ୍ ଦେଇ ଦେଇଥିମି, ଆପଣମାନେ ସେନୁ ଡାଉନଲୋଡ୍ କରିପାରବେ ଆଉ ୟୁଜ୍ କରିପାରବେ। ଆଉ ଗୁଟେ କଥା, ଯଦି ଆପଣମାନଙ୍କର ପାଖେ କାଇନମାଷ୍ଟର ଆପ୍ସ ନେଇ ନା, ତାହେଲେ ମୁଇଁ ଡିସ୍କ୍ରିପ୍ସନ୍ ଲିଙ୍କ୍ ଦେଇ ସେଟା ବି ଡାଉନଲୋଡ୍ କରିପାରବେ। ଆଉ ଯଦି ନେଇ ଡାଉନଲୋଡ୍ ହେବା, ତ ମତେ ଇନଷ୍ଟାଗ୍ରାମରେ ମେସେଜ୍ କରିପାରବେ। ତ ଚାଲନ୍, ଭିଡିଓକେ ଷ୍ଟାର୍ଟ କର୍ମା ଏବେ, ଚାଲନ୍ ଦେଖମା। ତ ଫ୍ରେଣ୍ଡସ୍, କାଇନମାଷ୍ଟର ଯେନ୍ତା ଓପନ୍ କରବେ, ଏନ୍ତା କିଛି ଇଣ୍ଟରଫେସ୍ ଆସବା। ତ ଫାର୍ଷ୍ଟ କରି ଇନିକେ ଯିବେ, କ୍ଲିକ୍ କରିନେବେ ଯେନ୍ଟା ଲେଖା ହେଇଛେ ଆମର ନ୍ୟୁ ପ୍ରୋଜେକ୍ଟ। ତ ନ୍ୟୁ ପ୍ରୋଜେକ୍ଟରେ କ୍ଲିକ୍ କରିନେବେ। ତାପରେ ଇନ 9:16 ରେସିଓରେ ସିଲେକ୍ଟ କରିନେବେ। ତାପରେ କ୍ରିଏଟ୍‌ରେ କ୍ଲିକ୍ କରିନେବେ। ଫେର୍ ଯିବେ, ଇନୁ ଯେନ୍ ଫଟୋରେ ଆପଣମାନେ ଭିଡିଓ ବନାବାକେ ଚାହୁଁଛନ୍, ସେ ଫଟୋଟା ଏଡ୍ କରିନେବେ। ତ ମୁଇଁ ମୋର୍ ଫଟୋଟା ଏଡ୍ କରି ନେଉଛେଁ। ତ ଆପଣମାନେ ଯେନ୍ ଫଟୋ ବନାବାକେ ଚାହୁଁଛନ୍, ସେଟା ଫାର୍ଷ୍ଟ ଏଡ୍ କରିନେବେ। ତ ମୁଇଁ ଏଡ୍ କରିନେଲି ଏବେ ଫଟୋଟା। ତ ବ୍ୟାକ୍ ଯିମା। ବ୍ୟାକ୍ ଆସିଲା ପରେ ଦେଖିବେ ତ ଫଟୋ କିଛି ହାଫ୍ ଅଛେ, ତ ଫଟୋ ଲେୟରରେ କ୍ଲିକ୍ କରବେ। ଆଉ ଇନ ଦେଖିପାରୁଥିବେ ପ୍ୟାନ୍ ଆଣ୍ଡ ଜୁମ୍ ଅଛେ, ତ ଇନ ଡାଇରେକ୍ଟଲି କ୍ଲିକ୍ କରିନେବେ ଆଉ ଫଟୋକେ ଜୁମ୍ କରିନେବେ। ତ ଜୁମ୍ କରବାର ଆଗନୁ ଇନ ଦେଖିପାରୁଥିବେ ଡବଲ୍ ଡଟ୍ ରହିଛେ, ଇନ କ୍ଲିକ୍ କରିନେବେ, କାଏଁ ଯେ କି ଫଟୋଟା ଛୋଟ ବଡ଼ ହେଇ ନାଇଁ ପାରେ। ତ ଜୁମ୍ କରିନେମା ଏବେ। ଚାଲନ୍, ଫଟୋକେ ନିଜର ହିସାବରେ ଫଟୋକେ ଜୁମ୍ କରିନେବେ। ତାପରେ ବ୍ୟାକ୍ ଆସବେ ଆଉ ଫଟୋର ଡ୍ୟୁରେସନ୍‌ଟା ଟିକେ ବଢ଼େଇ ନେବେ। ତ ମୋର୍ ଇନ ବ୍ୟାକଗ୍ରାଉଣ୍ଡ ଏଡ୍ କରମି, ତ ସେ ବ୍ୟାକଗ୍ରାଉଣ୍ଡ ହିସାବରେ ମୁଇଁ ଫଟୋକେ ବଢ଼େଇ ନଉଛେ। ତ 2 ସେକେଣ୍ଡ ତକ୍ ସେ ବ୍ୟାକଗ୍ରାଉଣ୍ଡଟା ଅଛେ, ତ ମୁଇଁ ବଢ଼େଇ ନେଲି 3 ସେକେଣ୍ଡ ତକ୍। ତ ଏବେ ଆମକୁ ଇନ ଗୁଟେ ଇଫେକ୍ଟ ଦେବାକେ ପଡ଼ବା। ତ ଇଫେକ୍ଟ ଦେବାକେ ହେଲେ ଆମକୁ ଲେୟରରେ କ୍ଲିକ୍ କରବେ, ତାପରେ ଇନ ଇଫେକ୍ଟ ଲେଖା ହେଇଛେ, ସେନ କ୍ଲିକ୍ କରବେ, ତାପରେ ବେସିକ୍ ଇଫେକ୍ଟ ଆଉ ଗସିଆନ୍ ବ୍ଲର୍‌ରେ କ୍ଲିକ୍ କରିନେବେ। ତାପରେ ବ୍ୟାକ୍ ହେବେ ଆଉ ଫେର୍ ସେଇ ଇଫେକ୍ଟ ଲେୟରରେ କ୍ଲିକ୍ କରି କରି ଇଫେକ୍ଟକେ ଟିକେ ବଡ଼ କରିନେବେ, ଏନ୍ତା ଜୁମ୍ କରିନେବେ, କାହିଁକି ଫଟୋ ସବୁଆଡ଼େ ଲାଗିଯିବାର କଥା। ତ ଲାଗିଗଲା। ତାପରେ ସେଟିଂରେ ଯିବେ, ସେଟିଂ ଅଛେ, ସେଟିଂରେ କ୍ଲିକ୍ କରି ଗୁଟେ ପଏଣ୍ଟ ଜଷ୍ଟ ବଢ଼େଇ ନେବେ, 3। ତାପରେ ଫେର୍ ଥରେ ବ୍ୟାକ୍ ହେଇକରି ସେହି ଇଫେକ୍ଟ ଲେୟରରେ କ୍ଲିକ୍ କରି ତାର ଡ୍ୟୁରେସନ୍‌ଟା ଫଟୋ ଡ୍ୟୁରେସନ୍ ତକ୍ ନେଇଯିବେ। ତ ମୁଇଁ ନେଇଯାଉଛେଁ, ତ ନେଇଗଲି ଏବେ। ତାପରେ ଆମକୁ ଏବେ ଇନ ବ୍ୟାକଗ୍ରାଉଣ୍ଡ ଏଡ୍ କରବାକେ ହେବା। ତ ବ୍ୟାକଗ୍ରାଉଣ୍ଡ ଏଡ୍ କରବାକେ ହେଲେ ଲେୟରରେ କ୍ଲିକ୍ କରନ୍, ମିଡ଼ିଆରେ ଯାଉନ୍, ଆଉ ମୁଇଁ ତ ଡିସ୍କ୍ରିପ୍ସନ୍‌ରେ ଦେଇ ଦେଇଥିବି ଲିଙ୍କଟା, ସେନୁ ଡାଉନଲୋଡ୍ କରି ପକାବେ। ତ ଯେ କରି ଏଡ୍ କରିମା ଏବେ, ତ ମୁଇଁ ଏଡ୍ କରି ନେଉଛେଁ। ତ ବ୍ୟାକଗ୍ରାଉଣ୍ଡଟା ଏବେ ଏଡ୍ କରି ସାରଲି। ତ ଏନ୍ତା କିଛି ଇଣ୍ଟରଫେସ୍ ଦିଶୁଥିବା ଆପଣମାନଙ୍କର ପାଖେ। ତ ଏଟା ହାଫ୍ ଅଛେ, ତ ଏଟାକେ ଫୁଲ୍ କର୍ମା। ଫୁଲ୍ କରବା ଲାଗି ହେଲେ ଟିକେ ତଲ୍‌କେ ସ୍କ୍ରୋଲ୍ କରବେ, ଇନ ଲେଖା ହେଇଛେ ସ୍ପ୍ଲିଟ୍ ସ୍କ୍ରିନ୍, ଇନ କ୍ଲିକ୍ କରିନେବେ। ଆଉ ଜଷ୍ଟ ଇନ ଟିକେ କ୍ଲିକ୍ କରିନେବେ, କାହିଁକି ପୁରା ଫୁଲ୍ ହେଇଯିବା ସ୍କ୍ରିନ୍‌ଟା। ଦେଖିପାରୁଥିବେ, ଫୁଲ୍ ହେଇଗଲା। ତ ଏବେ ଆମେ ଟିକେ ବ୍ୟାକ୍ ଯିମା, ଫେର୍ ଟିକେ ତଲ୍‌କେ ସ୍କ୍ରୋଲ୍ କରିନେବେ, ଦେଖିନେବେ ଇନ କ୍ରୋମା କି ଅଛେ, କ୍ରୋମା କି ଅପସନ୍‌ରେ ଇନେବଲ୍ କରିନେବେ। ଇନେବଲ୍ କଲା ପରେ ଟିକେ ଜଷ୍ଟ ଆଗକେ ଯିବେ, ଦେଖିନେବେ, ବ୍ୟାକ୍ ହେଇକରି ଏନ୍ତା କିଛି ଇଣ୍ଟରଫେସ୍ ଆସ୍ବା। ତ ଏବେ ଏଟାକୁ ଆମେ ଏକ୍ସପୋର୍ଟ କରିନେମା। ତ ଏକ୍ସପୋର୍ଟ କରବାକେ ହେଲେ ଇନ ଦେଖିପାରୁଥିବେ, ଇନ କ୍ଲିକ୍ କରିନେବେ ଆଉ ଭିଡିଓକେ ଏକ୍ସପୋର୍ଟ କରିନେବେ। ତ ମୁଇଁ ଅଲରେଡ଼ି ଏକ୍ସପୋର୍ଟ କରିସାରିଛେଁ। ଆପଣମାନେ ଇନୁ ସେଭ୍ ଏଜ୍ ଭିଡିଓ ଲେଖା ହେଇଛେ, ଇନୁ କ୍ଲିକ୍ କରି କରି ଏକ୍ସପୋର୍ଟ କରିନେବେ। ତ ମୁଇଁ ଅଲରେଡ଼ି ଏକ୍ସପୋର୍ଟ କରିସାରିଛେଁ। ତ ଡାଇରେକ୍ଟଲି ସେଟା ଯାଇ କରି ମୁଇଁ ଏଡ୍ କରୁଛେଁ ବ୍ୟାକ୍ କରି କରି। ତ ଚାଲନ୍, ଏଡ୍ କର୍ମା। ତ ଫେର୍ ଥରେ ଏନ୍ତା କିଛି ଇଣ୍ଟରଫେସ୍ ଫେର୍ ଥରେ ଆସିଯିବା। ତ ଆପଣମାନେ ଫେର୍ ନ୍ୟୁ ପ୍ରୋଜେକ୍ଟରେ କ୍ଲିକ୍ କରବେ, ଫେର୍ ଥରେ 9:16ରେ କ୍ଲିକ୍ କରିକରି କ୍ରିଏଟ୍‌ରେ କ୍ଲିକ୍ କରବେ, ଆଉ ଯେନ୍ଟା ଏକ୍ସପୋର୍ଟ କରିଥିବେ ସେଟାକେ ଏଡ୍ କରବେ। ତ ପହେଲା ଆମେ ଗୁଟେ ବ୍ୟାକଗ୍ରାଉଣ୍ଡ ଏଡ୍ କର୍ମା। ତ ଏଡ୍ କରବାକେ ହେଲେ ଇମେଜ୍ ଆଉ ଆସେଟ୍‌ରେ କ୍ଲିକ୍ କରିନେବେ, ତାପରେ ଗୁଟେ ବ୍ୟାକଗ୍ରାଉଣ୍ଡ ଏଡ୍ କରିନେବେ। ତାପରେ ସେ ଡ୍ୟୁରେସନ୍‌ଟା ଯେତେ ଥିବା ସେତେ ବଢ଼େଇ ନେବେ, 30 ସେକେଣ୍ଡ ତକ୍। ତାପରେ ଏବେ ଇନ ସେ ବ୍ୟାକଗ୍ରାଉଣ୍ଡ ଏଡ୍ କର୍ମା, ଯେନ୍ଟାକି ଆମେ ଏକ୍ସପୋର୍ଟ କରିଥିମା। ତ ଲେୟରରେ ଯିବେ, ମିଡ଼ିଆରେ କ୍ଲିକ୍ କରବେ, ଆଉ ଯେନ୍ଟା ଏକ୍ସପୋର୍ଟ କରିଥିବେ ସେଟାକେ ଏଡ୍ କରବେ। ତ ମୁଇଁ ଅଲରେଡ଼ି ଏକ୍ସପୋର୍ଟ କରିଛେଁ, ତ ଏଡ୍ କରି ପକଉଛେଁ। ତ ଏଡ୍ କରିନେଲି ଏବେ, ତ ଏଟାକେ ଫୁଲ୍ କର୍ମା। ଫୁଲ୍ କରବା ତଲ୍‌କେ ଟିକେ ସ୍କ୍ରୋଲ୍ କରିନେବେ, ଆଉ ଇନ ସ୍ପ୍ଲିଟ୍ ସ୍କ୍ରିନ୍ ଲେଖା ହେଇଛେ, ଇନ କ୍ଲିକ୍ କରିକି ଫୁଲ୍ କରିନେବେ। ତାପରେ ଏବେ ଫଟୋ ଏଡ୍ କର୍ମା। ତ ଫଟୋ ଏଡ୍ କରବାକେ ହେଲେ ଆମକୁ ଲେୟରରେ କ୍ଲିକ୍ କରି ମିଡ଼ିଆକେ ଯିବାକେ ପଡ଼ବା। ତ ଆପଣମାନେ ଫେର୍ ଥରେ ସେ ଫଟୋକେ ବି ଏଡ୍ କରିପାରବେ, ଆଉ ଯେନ୍ ଫଟୋ ଏଡ୍ କରବା ଚାହୁଁଛନ୍ ସେ ଫଟୋ ଏଡ୍ କରବେ। ତ ମୁଇଁ ମୋର୍ ଫଟୋଟା ଏଡ୍ କରି ନେଉଛେଁ। ତ ମୁଇଁ ମୋର୍ ଆଉ ଗୁଟେ ଫଟୋ ଏଡ୍ କରବି। ତ ଚାଲନ୍, ଏଡ୍ କର୍ମା ଏବେ। ମୁଇଁ ଫଟୋକେ ଏଡ୍ କରିନେଲି। ତ ଜଷ୍ଟ ଟିକେ ଜୁମ୍ କରିନେବେ, ଦେହ ନାଇଁ, ଜଷ୍ଟ ଟିକେ। ଆଉ ଗୋଟେ କ୍ରପିଂ ଅପସନ୍ରେ ଯାଇକରି ଜଷ୍ଟ ଟିକେ ହାଲକା ଏନ୍ତା କରିନେବେ। ଆଉ ଏନ ଥ୍ରୀ ଡଟ୍ରେ କ୍ଲିକ୍ କରି ଗୋଟେ ସେଣ୍ଡ ଟୁ ବ୍ୟାକ୍ କରିନେବେ। ସେଣ୍ଡ ଟୁ ବ୍ୟାକ୍ କରି ନେଲା ପରେ ଫଟୋଟାର ଡ୍ୟୁରେସନ୍ ତକ୍ ୱେଟ୍ ନେବେ 23 ସେକେଣ୍ଡ ତକ୍। ତ ମୋର୍ ବ୍ୟାକଗ୍ରାଉଣ୍ଡ ଟିକେ ଜହ ଲମ୍ବା ଥିଲା ଆର୍ ଆଉ ଆଗକେ ଖାଲି ଥିଲା, ତ ମୁଇଁ ବ୍ୟାକଗ୍ରାଉଣ୍ଡକେ ବି ଟିକେ ଇନୁ କଟ୍ କରି ନଉଛେଁ। ତ କଟ୍ କରିନେବେ, ଫାର୍ଷ୍ଟ ଷ୍ଟାର୍ଟିଂରେ ମୁଁ କଟ୍ କରି ନାଇଁ ପାରିଲି, ତ ଇନ କଟ୍ କରିନେଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ତ ଇନ ଲେଖା ହେଇଛେ ଟ୍ରିମ୍ ଆଣ୍ଡ ସ୍ପ୍ଲିଟ୍, ତ ଇନ କ୍ଲିକ୍ କରିନେବେ ଆଉ ଟ୍ରିମ୍ ଟୁ ରାଇଟ୍ କରିନେବେ, କଟ୍ ହେଇଯିବା। ତାପରେ ଏବେ ଆମେ ତ ଫଟୋ ଆଡ଼୍ କରି ସାରିଛୁଁ, ତ ଏବେ ଇନ ବ୍ୟାକଗ୍ରାଉଣ୍ଡ ଲେୟର୍ରେ କ୍ଲିକ୍ କରିକରି ତଲ୍କେ ଟିକେ ସ୍କ୍ରଲ୍ କରିନେବେ। ଆଉ ଇନ କ୍ରୋମା କି ଅପସନ୍ରେ କ୍ଲିକ୍ କରିକରି କ୍ରୋମା କିଟାକେ ଇନେବଲ୍ କରିକରି ଆମର ଯେନ୍ କି କଲର୍ ଅଛେ ସେଟାକେ ପୁରା ବ୍ଲୁ କରିନେବେ ଆଉ ଟିକ୍ ମାରିନେବେ ଆଉ ଟିକେ ଆଗକେ ଯିବେ ଆଉ ବ୍ୟାକ୍ କରିକରି ଦେଖିନେବେ। ତ ଏବେ ରେଡ଼ି ହେଇସାରଲା ଆମର୍ ଭିଡ଼ିଓଟା। ଜଷ୍ଟ ଦୁଇ ତିନିଟା ରହିଯାଇଛେ ଆଡ଼୍ କରବାର୍ ଲାଗି ଫେର୍ ଜିନିଷ୍, ତ ଆଡ଼୍ କରିନେମା। ତ ଆମକୁ ଏନ ଗୋଟେ ଏବେ ବ୍ରସ୍ PNG add କରବାର୍ ଅଛେ। ତ ଆଡ଼୍ କରବାର୍ ଲେୟର୍କେ ଯିବେ, ମିଡ଼ିଆରେ କ୍ଲିକ୍ କରବେ ଆଉ ଯେନ ଥିବା ଆଡ଼୍ କରି ପକାବେ। ତ ମୁଁ ଆଡ଼୍ କରି ନେଉଛେଁ। ତ ଟିକେ ନିଜର ହିସାବରେ ଏଟାକେ ଜୁମ୍ କରିନେବେ। ତ ମୁଁ କ୍ରପିଂ କରିନେବି ପହଲା ଟିକେ, ମତେ ଜୁମ୍ କରବାର୍ ସୁବିଧା ହେବା। ତ ଟିକେ ଜୁମ୍ କରିନେବେ ନିଜର ହିସାବରେ, ଆପଣମାନେ ଯେତେରେ ଚାହିଁବେ ସେଥିରେ ଏକା, ଆଉ ସେଟ୍ କରିନେବେ ଇନ ଏନ୍ତା। ତ ମୁଁ ସେଟ୍ କରି ନେଉଛେଁ। ତ ଏନ୍ତା ସେଟ୍ କରିନେବେ ଆଉ ତାର ଡ୍ୟୁରେସନ୍ ବଢ଼େଇ ଦେବେ ପୁରା 23 ସେକେଣ୍ଡ ତକ୍। ହେଇଗଲା। ତ ଏବେ ଆମକୁ ଇନ ଗୁଟେ ସ୍କ୍ରିନ୍ ଷ୍ଟାଟସ୍ ଭିଡ଼ିଓ ଆଡ଼୍ କରବାକେ ହେବା। ତ ଆଡ଼୍ କରବାକେ ହେଲେ ଆମେ ଫେର୍ ଥରେ ଲେୟର୍ରେ ଯିମା। ଆପଣଙ୍କର ଯଦି ହ୍ୱାଇଟ୍ ସ୍କ୍ରିନ୍ ନାଇଁ ନା, ତ ୟୁଟ୍ୟୁବ୍ରେ ଯାଇକରି ସମ୍ବଲପୁରୀ ହ୍ୱାଇଟ୍ ସ୍କ୍ରିନ୍ ଷ୍ଟାଟସ୍ ସର୍ଚ୍ଚ କରିନେବେ, ବହୁତଟେ ଆସିଯିବା। ତ ସେନୁ ଯେନ୍ଟା ବି ଚଏସ୍ ଲାଗ୍ବା ଡାଉନଲୋଡ଼୍ କରି କରି ୟୁଜ୍ କରିପାରବେ। ତ ମୋର୍ଟା ବି ମୋର୍ ହ୍ୱାଇଟ୍ ସ୍କ୍ରିନ୍ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇଥିବି, ଭଲ୍ ଲାଗ୍ବା ତ ୟୁଜ୍ କରିପାରବେ। ତ ଆଡ଼୍ କରିନେମା ଚାଲନ୍ ଏବେ। ତ ମୁଇଁ ଆଡ଼୍ କରି ନେଲି ଏବେ। ତ ମୁଇଁ ଆଡ଼୍ କରିନେଲି। ତ ଇ ହ୍ୱାଇଟ୍ ସ୍କ୍ରିନ୍ରେ କିଛି ଲୋଗୋ ଆସିଯାଉଛେ ସେ ଭିଡ଼ିଓର, ତ ଏଟାକେ କଟ୍ କରବାର୍ ଲାଗି ହେଲେ କ୍ରପିଂ ଅପସନ୍ରେ ଯିବେ ଆଉ ଟିକେ ଜଷ୍ଟ ଏନ୍ତା କ୍ରପିଂ କରିନେବେ। ତମକୁ ମାସ୍କକୁ ଇନେବଲ୍ ବି କରବାର୍ ନାଇଁ ପଡ଼େ, ଜଷ୍ଟ ଅନ୍ କରିନେବେ, ହେଇଯିବା। ତାପରେ ବ୍ୟାକ୍ ହେଇଯିବେ ଆଉ ତାକୁ ଆଣିକରି ଇନ ସେଟ୍ କରିନେବେ ଆଉ ତାପରେ ଟିକେ ତଲ୍କେ ସ୍କ୍ରଲ୍ କରିନେବେ ଆଉ ଇନ ବ୍ଲେଣ୍ଡିଂ ଅପସନ୍ରେ ଯାଇକରି ମଲ୍ଟିପ୍ଲାଏ କରିନେବେ ଆଉ ଜଷ୍ଟ ଟିକେ ଏଟାକେ ରୋଟେଟ୍ କରିକରି ଜୁମ୍ କରିନେବେ ଆଉ ତାର୍ ନିଜର ସେଟ୍ କରିନେବେ, ଯେନ୍ତା ଅଛେ ହେନ୍ତା ଟିକେ ସେଟ୍ କରିନେବେ। ଆଉ ଯେନ୍ ଆମର୍ ବ୍ରସ୍ PNGଟା ଥିଲା, ସେଟା ତ ଆମେ ବଢ଼େଇ ସାରିଛୁଁ। ତ ଏବେ ଟିକେ ଦେଖିନେମା ଚାଲନ୍ କେନ୍ତା ଅଛେ। ତ ଦେଖିପାରିଥିବେ ଭିଡ଼ିଓଟା ଟିକେ ଭଲ୍ ଦିଶୁଛେ। ତ ଇଫେକ୍ଟ ଯଦି ଆମେ ଇନ ଡାଲମା ତ ଆର୍ ଟିକେ ଗଜବ ଦିଖବା ଭିଡ଼ିଓଟା। ତ ଇଫେକ୍ଟ ଡାଲବାକୁ ହେଲେ ଆମକୁ ଲେୟର୍ରେ କ୍ଲିକ୍ କରବାକେ ପଡ଼ବା, ମିଡ଼ିଆକେ ଯିବାକେ ପଡ଼ବା। ଆଉ ଇଫେକ୍ଟଟା ଥିବା ଯେନ୍ଟା ମୁଇଁ ଡିସ୍କ୍ରିପ୍ସନ୍ରେ ଦେଇଥିବି, ସେଟା ଆପଣମାନେ ୟୁଜ୍ କରିପାରବେ। ଆପଣଙ୍କ ପାଖେ ଯେନ୍ଟା ବି ଅଛେ ସେଟା ବି ଆପଣମାନେ ୟୁଜ୍ କରିପାରବେ। ତ ମୁଇଁ ମୋର୍ ଇଫେକ୍ଟଟା ଆଡ଼୍ କରି ନଉଛେଁ। ତ ଇଫେକ୍ଟ ବି କିଛି ଏନ୍ତା ହାଫ୍ ଆସ୍ବା। ତ ଡାଇରେକ୍ଟଲି ତଲ୍କେ ଯିବେ, ସ୍ପ୍ଲିଟ୍ ସ୍କ୍ରିନ୍ ଫୁଲ୍ କରିନେବେ ଆଉ ତାପରେ ସେହି ଲେୟର୍ରେ କ୍ଲିକ୍ କରିନେବେ ଯେନ୍ ଇଫେକ୍ଟଟା ଥିବା, ଆଉ ଯାଇକରି ବ୍ଲେଣ୍ଡିଂ ଅପସନ୍ରେ ସ୍କ୍ରିନ୍ କରିନେବେ। ତାପରେ ଦେଖିପାରୁଥିବେ ଏନ୍ତା କିଛି ହେବା। ତ ଏଇନ ଜହ ଇଫେକ୍ଟ ଆଡ଼୍ କରି ନି ହୁଏ। ତ ଆମର୍ ହ୍ୱାଇଟ୍ ସ୍କ୍ରିନ୍ ଆଉ ଯେନ୍ ଇଫେକ୍ଟଟା ଜହ ଲମ୍ବା ହେଇଯାଉଛେ, ତ ତାକୁ କଟ୍ କରିନେମା। ତ ଟ୍ରିମ୍ ସ୍ପ୍ଲିଟ୍ ଯିବେ, ଟ୍ରିମ୍ ରାଇଟ୍, ଫେର୍ ଥରେ ସେ ଇଫେକ୍ଟ ଲେୟର୍ରେ କ୍ଲିକ୍ କରବେ, ଟ୍ରିମ୍ ସ୍ପ୍ଲିଟ୍, ଟ୍ରିମ୍ ରାଇଟ୍, ତାପରେ କଟି ହେଇଗଲା, ଦେଖିପାରୁଥିବେ। ତ ଏନେ ଜହ ଇଫେକ୍ଟ ଆଡ଼୍ ହେଇ ନି ପାରେ, ତ ମୁଇଁ ଗୁଟେ ଆଡ଼୍ କରିନଉଛେ। ଆପଣମାନେ ଏଟାକେ ଏକ୍ସପୋର୍ଟ କରି କରି ଫେର୍ ଆଡ଼୍ କରିପାରବେ ଇଫେକ୍ଟଟା। ତ ଇଫେକ୍ଟ ମାନେ ଆଡ଼୍ ହେଇପାରବା, ତ ଏନ୍ତା କିଛି ପ୍ରୋବ୍ଲେମ୍ ନି ହେ। ବଟ୍ ଇନ ଏକା ସାଙ୍ଗେ ଜହ ଇଫେକ୍ଟ ଆଡ଼୍ ହେଇ ନି ପାରେ, ତ ମୁଇଁ ଆଡ଼୍ ନି କରେଁ, ଏଟା ଆଡ଼୍ କରବି। ଯଦି ଆପଣମାନେ ଲୋଗୋ ଅଛେ ତ ଲୋଗୋ ଇନ ଆଡ଼୍ କରିପାରବେ, ଚ୍ୟାନେଲ୍ ହଉ କି ଆପଣମାନଙ୍କର ଯେନ୍ଟା ଏଡ଼ିଟ୍ର ଯେନ୍ଟା ନାଁ ଥିବା ଆଡ଼୍ କରିପାରବେ। ତ ଲେୟର୍ରେ କ୍ଲିକ୍ କରିବେ, ମିଡ଼ିଆରେ ଯିବେ, ଆଉ ଯେନ ଆପଣଙ୍କର ଲୋଗୋଟା ଥିବା ଆଡ଼୍ କରି ପକାବେ। ତ ମୁଇଁ ମୋର୍ ଲୋଗୋଟା ଅଛେ ଆଡ଼୍ କରି ନେଉଛେଁ। ତ ଲୋଗୋ ଦେଖିପାରୁଥିବେ ଟିକେ ବଡ଼୍ ଅଛେ, ଜହ ବଡ଼୍। ତ ସରି ଫ୍ରେଣ୍ଡସ୍, ବ୍ୟାକ୍ ହେଇଗଲା ଟିକେ। ତ ଲୋଗୋ ଟିକେ ବଡ଼୍ ଅଛେ, ଛୋଟ୍ କରିନେମା। ତ ତାର୍ ଡ୍ୟୁରେସନ୍ ଟିକେ ବଢ଼େଇ ଦଉଁ ତାହେଲେ। ତ ଡ୍ୟୁରେସନ୍ ବଢ଼େଇ ନେବେ ଆଉ ତାପରେ ଏଟାକେ ଏନ୍ତା ଛୋଟ୍ କରିନେବେ ଆଉ ନିଜର୍ ହିସାବରେ ଯେନ ବି ସେଟ୍ କରବାକେ ଚାହୁଁଛନ୍ ସେନ ସେଟ୍ କରିନେବେ। ଏନ୍ତା ଯେନ ବି ଚାହେବେ ସେନ। ଆଉ ଇନୁ ଏକ୍ସପୋର୍ଟ କର୍ମା ଭିଡ଼ିଓକେ, ତାହେଲେ ଇନୁ ଜାନିଥିବେ ଏକ୍ସପୋର୍ଟ କରବାଟା, ତ ଇନୁ କ୍ଲିକ୍ କରିନେବେ। ଆଉ ଯାଇକରି ଇନୁ ଆପଣମାନେ ଯେତେ କ୍ୱାଲିଟି ଚାହୁଁଛନ୍, 720 ଅଛେ, 1080p ଅଛେ, 540। ତ ମୁଇଁ ଏନାଲାଇଜ୍ ନି କରବା, ଏନାଲାଇଜ୍ କଲେ 4Kରେ ବି ହେବା। ଆପଣମାନେ ଏନାଲାଇଜ୍ କରିନେବେ। ତ ଯେତେରେ ପାରବେ ହେତେରେ, ବଟ୍ ବେଟର୍ ଏ 1080ରେ ସେଭ୍ କରବାଟା। ଇନ କ୍ୱାଲିଟି ତ ଯେତେରେ ପାରଲେ ହେତେରେ କରିପାରବେ, ଦେଇପାରୁଥିବେ। ତ ନିଜର ହିସାବରେ ସେଭ୍ କରିନେବେ। ଅଲରେଡ଼ି ମୁଇଁ ସେଭ୍ କରି ସାରିଛେଁ। ତ ଇନ ସେଭ୍ ଏଜ୍ ଭିଡ଼ିଓରେ କ୍ଲିକ୍ କରିନେବେ, ତ ସେଭ୍ ହେଇଯିବା ଭିଡ଼ିଓଟା। ତ ଆଜିର ଭିଡ଼ିଓ ଯଦି ଭଲ୍ ଲାଗ୍ବା ଆପଣମାନଙ୍କୁ, ତାହେଲେ କମେଣ୍ଟରେ ଜଣାବେ। ଆଉ ଏନ୍ତା ଭିଡ଼ିଓମାନେ ଶିଖବାର୍ ଲାଗି ଚାହୁଁଛନ୍, ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଆଉ ବେଲ୍ ଆଇକନ୍ରେ କ୍ଲିକ୍ କରିକି ଅଲ୍ରେ ସିଲେକ୍ଟ କରନ୍, କାଏଁଯେ କି ମୁଇଁ ଯେତେବେଲେ ଭିଡ଼ିଓଟା ଅପଲୋଡ଼ କରବି, ଆପଣମାନଙ୍କର ପାଖକେ ପହଲା ଯାଇପାରବା। ଆରୁ ପୁରା ବହୁତ ଇଜି ଟ୍ରିକ୍ରେ ଆପଣମାନେ ପୁରା ବହୁତ ଇଜିଲି ଶିଖିପାରବେ ଭିଡ଼ିଓଟା ଏଡ଼ିଟ୍ କରବାଟା। ନିଜେ ଆରାମରେ ଏଡ଼ିଟ୍ କରି କରି ୟୁଟ୍ୟୁବ୍ରେ ବି ଅପଲୋଡ଼ କରିପାରବେ, ନା ନିଜେ ଷ୍ଟାଟସ୍ ଦେଇପାରବେ, ସବୁ କରିପାରବେ, ଇନଷ୍ଟାଗ୍ରାମରେ ଅପଲୋଡ଼ କରିପାରବେ, ଅଲ୍ ଟୋଟାଲ୍ରେ ୟୁଜ୍ କରିପାରବେ। ତ ଏନ୍ତା ଭିଡ଼ିଓ ଡେଲି ଆସ୍ବା। ଯଦି ଆପଣମାନେ ଶିଖବାକେ ଚାହୁଁଛନ୍, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଥନ୍। ଆଉ କିଛି ଯଦି ପ୍ରୋବ୍ଲେମ୍ ହେଲା, ତ ଡିସ୍କ୍ରିପ୍ସନ୍ରେ ମୋର ଇନଷ୍ଟାଗ୍ରାମ ID ଥିବା, ସେନ ଆପଣମାନେ ମେସେଜ୍ କରିପାରବେ। ତ ଭିଡ଼ିଓ ଦେଖିଥିବାରୁ thank you, take care, ଜୟ ମା ସମଲେଇ।